ଭାରତର କଲା ସଂସ୍କୃତି ଲାଗି ବିଶ୍ୱ ଦରବାରେ ତାର୍ ଗୁଟେ ଭିନେ ପରିଚୟ ଅଛେ। ତାର୍ କଲା ସଂସ୍କୃତି, ତାର୍ ପରମ୍ପରା ଗୁଟେ ଉଚ୍ଚ କୋଟିର। ସେ ଭିତରୁ ରହିଛେ ଓଡ଼ିଶା ରାଇଜ୍। ଓଡ଼ିଶା ରାଇଜ୍ରେ ତାର୍ ଗୁଟେ ଅଲଗା କଲା ସଂସ୍କୃତି ପରମ୍ପରା ରହିଛେ। ତ ସେ କଲା ସଂସ୍କୃତିକେ ଜିଉଁଛନ୍ ଆମର୍ କଲାକାର ଭାଇମାନେ, ଯେନ୍ଟାକେ ବଜେଇ ରଖୁଛନ୍ ସବୁଦିନ ଲାଗି ଆମର୍ କଲାକାର ଭାଇମାନେ। ବିଶ୍ୱ ଦରବାରରେ ଆମର୍ କଲା ସଂସ୍କୃତିକେ ପହୁଞ୍ଚେଇ ପାରିଛନ୍ ଆମର୍ କଲାକାର ଭାଇମାନେ। ତ ଆମର୍ ଇ କଲାକାର ଭାଇମାନକୁ ତାଙ୍କର୍ ଆର୍ଥିକ ସୁରକ୍ଷା ଦେବା ଲାଗି ଆମ ଓଡ଼ିଶାର ରାଜ୍ୟ ସରକାର ଗୁଟେ କଲାକାର ଭତ୍ତା ଆରମ୍ଭ କରିଛନ୍ 2018 ଯୋଜନାରୁ। ତ ଆସୁନ୍ ଜାନମା ଇ ଭିଡିଓରେ କଲାକାର ଭାଇମାନେ କେନ୍ତା କରି କଲାକାର ଭତ୍ତା ଆପ୍ଲାଏ କରିପାରବେ। ନମସ୍କାର ଦର୍ଶକ ବନ୍ଧୁ, ମିଷ୍ଟର ବେହେରା ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକୁ ସ୍ୱାଗତ। ଯେନ୍ କଲାକାର ଭାଇ ଭଉଣୀମାନେ ଆମର୍ କଲା ସଂସ୍କୃତିକେ ବଚେଇ ରଖିଛନ୍, ସେମାନଙ୍କର୍ ଆର୍ଥିକ ସୁରକ୍ଷା ଦେବାର୍ ଲାଗି ଓଡ଼ିଶା ସରକାର ଆଗେଇ ଆସିଛନ୍ ଆର୍ ମୁଖ୍ୟମନ୍ତ୍ରୀ କଲାକାର ସହାୟତା ଯୋଜନା 2018 ଆଣିଛନ୍, ଯେନ୍ଟାକି 50,000ରୁ ଅଧିକା କଲାକାର ଭାଇ ଭଉଣୀମାନଙ୍କୁ ସାମିଲ କରବାର୍ ଲକ୍ଷ୍ୟ ରଖାଯାଇଛି। ତ କେନ୍ କଲାକାର ଭାଇ ଭଉଣୀମାନେ ଇ କଲାକାର ଭତ୍ତା ଯୋଜନାର ଲାଭ ଉଠେଇ ପାରବେ, ଆସୁନ୍ ଜାନମା। ପହଲା ତ ଯେନ୍ କଲାକାର ଭାଇ ଭଉଣୀମାନେ ଇ କଲାକାର ଭତ୍ତା ଆପ୍ଲାଏ କରବାର୍ ଲାଗି ଚାହୁଁଛନ୍, ଯେନ୍ଟାକି ପୁରୁଷ କଲାକାର ହେଇଥିବେ, 50 ବର୍ଷରୁ ଉର୍ଦ୍ଧ୍ୱ ତାଙ୍କର ବୟସ ହେଇଥିବାର ଅଛେ, ଆଉ ଯଦି ମହିଳା କଲାକାର ଭଉଣୀ ଅଛନ୍, ତାହେଲେ ତାଙ୍କର 40 ବର୍ଷ ବୟସ ହେଇଥିବାର ଅଛେ। ଆଉ ଯଦି ସହରାଞ୍ଚଳରେ ରହୁଛନ୍, ବେଲେ ତାଙ୍କର ଆର୍ଥିକ ଆୟ 60,000ରୁ ଅଧିକା ନେଇ ହେଇଥିବାର ଅଛେ। ଆଉ ଯେନ୍ କଲାକାର ଭାଇ ଭଉଣୀମାନେ ଗ୍ରାମାଞ୍ଚଳରେ ରହୁଛନ୍, ତାଙ୍କର ବାର୍ଷିକ ଆୟ 50,000ରୁ କମ୍ ହେଇଥିବାର ଅଛେ। ତ ଆପଣମାନେ କେନ୍ତା କରି ଆପ୍ଲାଏ କରବେ? ତ ଆପ୍ଲାଏ କରବାର୍ ଲାଗି ଆପଣମାନେ www.odishaculture.gov.inରେ ଆପଣ ଲଗ୍ଇନ୍ କରିପାରବେ, ଯାଇପାରବେ ଆର୍ ଦେଖବେ, ତାଙ୍କର ତଥ୍ୟ ବିବରଣୀ ସବୁ ଜାଣିପାରବେ। ତ ସେନ ଆପଣଙ୍କୁ ଫର୍ମ ବି ମିଲିଯିବା, ଯେନ ଏଇ ଫର୍ମ ଡାଉନଲୋଡ୍ କରି କରି ଆପଣ ଫର୍ମ ସମ୍ପୂର୍ଣ୍ଣ ଫିଲ୍ଅପ୍ କରବେ, ସମ୍ପୂର୍ଣ୍ଣ ଦସ୍ତଖତ ଦେବେ ଆଉ ଡକୁମେଣ୍ଟ ଆଟାଚ୍ କରି କରି କଲେକ୍ଟରାଲ ଅଫିସକେ ନିଜେ ଯାଇକରି ଫର୍ମ ସବମିଟ୍ କରିପାରବେ ବା ଦାଖଲ କରିପାରବେ, କିମ୍ବା ଆପଣ ଡାକ ଯୋଗେ ବା ପୋଷ୍ଟାଲରେ ଆପଣ ପୋଷ୍ଟ ଅଫିସ ଯାଇକରି ଆପଣ ପୋଷ୍ଟରେ ପଠେଇ ପାରବେ, କିମ୍ବା ଆପଣ ଇମେଲ୍ ଜରିଆରେ ବି ଆପଣ କଲାକାର ଭତ୍ତା ଆପ୍ଲାଏ କରିପାରବେ। ଫର୍ମ ଭରିକରି ସ୍କାନ୍ କରି କରି ଇମେଲ୍ କରାଯାଇ ପାରବା। ଅକ୍ଟୋବର 30 ତାରିଖ ସୁଦ୍ଧା ଆପଣମାନଙ୍କୁ ଆପ୍ଲାଏ କରବା ଅଛେ, ସେପ୍ଟେମ୍ବର 2021। ଜୋରସୋରରେ ଏଇ ଭିଡିଓକେ ଲାଇକ୍ କରୁନ୍, ଯାହାଦ୍ୱାରା କି ଆମର କଲାକାର ଭାଇ ଭଉଣୀମାନଙ୍କୁ ପାଖକେ ଇ ଭିଡିଓଟା ପହଞ୍ଚି ପାରବା ଆର୍ ଏଇ କଲାକାର ଭତ୍ତାର ଲାଭ ଉଠେଇ ପାରବେ। ଯେନ୍ମାନେ ଆମର ଚ୍ୟାନେଲ୍କେ ନୂଆ ଦେଖୁଛନ୍, ସବସ୍କ୍ରାଇବ୍ କରୁନ୍ ଆର୍ କମେଣ୍ଟ କରି କହେବେ ଯେ ଭିଡିଓଟା କେନ୍ତା ଲାଗଲା। ବହୁତ ବହୁତ ଧନ୍ୟବାଦ।